ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଜୟ ମା ସମଲେଇ। ଆଉ ଆଶା କରୁଛେଁ କି ଆପଣମାନେ ବହୁତ ଭଲ୍ ଥିବେ, ଆଉ ମୁଇଁ ବି ବହୁତ ବହୁତ ଭଲ୍ ଅଛେଁ। ଆଉ ଆଜିର ମର୍ଣ୍ଣିଂ ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ ଆପଣକେ ଫେର୍ ସେ ସ୍ୱାଗତ। ଇଶିକା ରୁଦ୍ର ଚ୍ୟାନେଲ୍କେ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ଟେ, ଲାଇକ୍ଟେ ଆଉ ଫ୍ୟାମିଲି ମେମ୍ବର ସାଙ୍ଗେ ସେୟାରଟେ କରିଦଉନ୍। ଆଜି ତ ମୁଇଁ ବହୁତ ବିଜି ଥିଲି, ସେଥିଲାଗି ବୋଲିକିରି ସକାଲୁ ଟିକେ ମୋର୍ ଭିଡ଼ିଓ ସୁଟ୍ ନାଇଁ ହେଇପାରଲା। କାଏଁଯେ କି ଆକ୍ଚୁଆଲି ଭିଡ଼ିଓଟା ସୁଟିଂଟା ମୋର୍ ଝିଅ କରିଦେସି, ଆଜି ସେ ଟିକେ ନାଇଁ କରିପାରଲାନ, ସେ କାଣା ଟ୍ୟୁସନ୍ ପଲାଲା ତ। ଆଉ ଆଜି ମା ବାପା ଆସିଛନ୍, ମୋର୍ ଶାଶୁ ଶ୍ୱଶୁର ଆସିଛନ୍। କାହିଁ ଆସିଛନ୍ କି ତାଙ୍କର୍ ବୋଲେ ମୋର୍ ଭଞ୍ଜାର ଗୁଟେ ପିନ୍ଧାନିଟେ ଅଛେ ତ, ବୋଲେ ସେମାନେ ଆସିଛନ୍, ସେମାନେ ରିଦ୍ଧି ସିଦ୍ଧିରେ ପିନ୍ଧାନି ହଉଛେ ତାଙ୍କର୍, ସେମାନେ ଆସିଛନ୍ ପିନ୍ଧାନି ଘର୍। ବୋଇଲେ ବାପା ଇଆଡ଼ୁ ସିଆଡ଼ୁ ଟିକେ ନାଇଁ ଖାନ୍, ଟିଫିନ୍ ପତର୍ ତେଲିଆ ତୁଲି, ମା ବି ନାଇଁ ଖାଇ ପାରନ୍। ବେଲେ ମତେ ଟିକେ କହିଲେ କି ହେଟା ରୁଟି ଆଉ ତରକାରୀ ଟିକେ ବନେଇ ଦେଇଥିବୁ ଯେ ଖାଇମୁ ବୋଇଲେ। ଏଟା ରୁଟି ତରକାରୀ ଟିକେ ବନେଇଦେଲି। ଆଉ ଦେଖୁନ୍, ଏଟା ରୁଟି ତରକାରୀ ବନେଇ ଦେଇଛେଁ, ଆଲୁ ଝୋଲ୍ ବନେଇଦେଲି। ସକାଲୁ ଆଉ କାଣା ଖାଇବା? ଛୁଆମାନେ ବୋଇଲେ ଆମେ ରୁଟି ନାଇଁ ଖାଉଁ ବୋଇଲେ ଯେ ତାକର୍ ଲାଗି ପୁରୀ ଟିକେ ବନେଇଦେମି। ଆକ୍ଚୁଆଲି ରୁଟିଟା ସବୁବେଲେ ଭଲ୍ ନାଇଁ ଲାଗେ ନା, ସେଥିଲାଗି ରୁଟି ନାଇଁ ଖାଉଁ ବୋଇନି। ଆଉ ସେ ନିଜେ ବି ରୁଟି ନାଇଁ ଖାନ୍, ରୁଟି ଖାଇବେ, ପୁରୀ ନାଇଁ ଖାନ୍ ସେ ବି। ବେଲେ ଆମେ ଖାଏମୁ କେତେ ଜଣ ପୁରୀ, ମୁଇଁ, ବୁଇ ଆରୁ ବାବୁ ପୁରୀ ଖାଏମୁ। ଆଉ ମାକେ ଦେଖିଲେ କେନ୍ ଦେଖେଇ ଦଉନ। ଏଇଟା ସକାଲୁ ମୁଇଁ ପୁରୀ ଟିକେ ବନାମି ବୋଲିକିରି ଅଟା ଉଟି ଚିଟକି ଦେନି। ରୁଟି ଆର୍ ପୁରୀ ଦୁଇଟା ବନାବାର୍ ଥିଲା ବୋଲ ତ। ବେଲେ ବାପା ନି ଖାନ୍ କିନି ପୁରୀ, ମା ବାପା ଦୁଇ ଲୋକ ପୁରୀ ନି ଖାନ୍ ତେଲିଆଟା। ଆର୍ ଇମାନେ ଶୁଖା ରୁଟି ନି ଖାଉଁ ସକାଲୁ ବେଲେ, ବେଲେ ଏଟା ବନଉଥିଲି। ଆର୍ ତାପରେ ଏଟା ପୁରୀ ଟିକେ ଖାଇଲେ ମତେ କେନ୍ତା ଯେ ଜଲ୍ଦି ଟିକେ ଏସିଡ୍ ହେଇଯାଏସି ବେଲେ ଏଟା ମୁଇଁ ଉଷୋ ଟିକେ ଖାଇଦେସି ବେଲେ ମତେ ଉଷୋ ଟିକେ ଦେଇଦେଲେ। ହେଥିଲାଗି ଏଟା ଉଷୋ ଟିକେ, ଏସିଡ୍ ଉଷୋ ଖାଇଦେଲେ ଭଲ୍ ଲାଗ୍ସି। ଏସିଡ୍ ସହଜେ ନି ହୁଏ, ନାହେଲେ ମତେ ଏସିଡ୍ ଟିକେ ଇଜିଲି ହେଇଯାଏସି ତ। ପୁରୀ ଟିକେ ଏଟା ବନାମି ବଏଲି ଏଟା, ଆରୁ ସିଆଡ଼େ ତେଲ୍ କରେଇକେ ବସେଇଦେଲି, ସିମ୍ରେ ତେଲ୍ କରେଇକେ ବସେଇଦେଲି, ଆରୁ ହେଟା ପାଏନ୍ ପିଉଥିଲି ଆର୍ ଛୁଟା ପଡ଼ିଗଲା। ଆର୍ ହେଟା କେ ପୁରୀ ବନେଇଦେମି, ସିଆଡ଼େ ଶୁଖା ରୁଟି ବନେଇଦେଲିନ। ଠିକ୍ ବନେଇ ବୁନା ଦେଲି ହେଟା, ଆର୍ ବାପା ଆଏଲେ ଖାଏବେ ବଏଲି, ବାପା କାହିଁ ଯାଇଥିଲେ। ଆଉ ପୁରୀ ଏଟା ବୁଇ ବଏଲା କି ମା ଗୋ ବନେଇ ଦିଅନ ବଏଲା, ଟ୍ୟୁସନ୍ରୁ ଆଏଲା ହେଟା ପୁରୀ ବନେଇଦେଲି। ଗାଧି ଗୁଧା ସାରିଥିଲା ନ ତ। ପୁରୀ ଏଟା ଦେଖୁନ୍, ମୋର୍ ପୁରୀ ବଢ଼ିଆ ହେଇଛେ, ଫୁଲିଛେ। ଏନ୍ତା ରୁଟି, ଆକ୍ଚୁଆଲି ପୁରୀ ଏନ୍ତା ଫୁଲଲେ ଏକା ଭଲ୍ ଲାଗ୍ସି ପୁରୀ ଖାଏବାର୍ ଲାଗି, ସଫ୍ଟ ଥିସି। ଆଉ ପୁରୀ ଆର୍ ହେଟା ଛୁଆମାନଙ୍କୁ ଦେବାର୍ ଲାଗି ରେଡ଼ି କରିଦେଲି। ତଲେ ବେଲିସି କିନି, ବେଲନ୍ ପିଢ଼ାରେ ମୁଇଁ ବେଲି ନି ପାରେ ଟିକେ, ଏନ୍ତା ମାର୍ବଲରେ ବେଲଲେ ଭଲ୍ ହେସି। ଆରୁ ହେଟା ପୁରୀ ଦେଇକରି ଛୁଆମାନଙ୍କୁ ପୁରୀ ଆଲୁ ଝୋଲ୍ ବନେଇ ଦେଇଥିଲି। ପୁରୀରେ ଆଲୁ ଝୋଲ୍ ଏକା ଭଲ୍ ଲାଗ୍ସି। ଏକ୍ଲା ବେଲି ବେଲି ଛାନବ କିନି ବୋଇଲେ ଟିକେ ଲେଟ୍ ହେଇଯାଏସି ବଲ ତ। ତାପରେ ମା ବାପା ହେଟା, ମା ବଏଲେ ମତେ ଦେଇଦେନ ଖାଏମି ବଏଲେ, ପୁରୀ ଖାଏବ କାଁ ବଏଲି, ନାଇଁ ରେ ମୁଇଁ ପୁରୀ ନି ଖାଏ ବଏଲେ। ଆର୍ ହେଟା ସେ ପିନ୍ଧାନି ଘର୍ ଯିବାର୍ ଲାଗି ରେଡ଼ି ହେମି ବୋଲୁଥିଲେ, ତାପରେ ସେ ଦାଦାକେ ଟିକେ ଦେଖି ଯିମି ବୋଲୁଥିଲେ, ବାହାରମି ବୋଲୁଥିଲେ, ଏଟା ମୋର୍ ସାଙ୍ଗେ କଥା ହଉଥିଲେ, ଦେଖି ଯିମି ସେ ଦାଦାକେ ଟିକେ ବୋଲିକରି। ଆରୁ ଏଟା ପୁରୀ ବଢ଼ିଆ ଅଛେ ବୋଲି ଏଟା ମୁଇଁ କହୁଥିଲି, ମୋର୍ ପୁରୀ ବଢ଼ିଆ ଅଛେ ବୋଲିକରି। ବାକି ଗହଦି ଯାଉଥିଲା, ଝାଲ୍ ବହୁତ୍ ଟେ ଦଉଥିଲା ହେଟା, ବହୁତ୍ ଟେ ଝାଲ୍ ଦେଲା ବେଲେ ଗହଦି ଯାଉଥିଲା ହେଟା, ଇମାନଙ୍କୁ ଖାଏବାକେ ଦେସି ବୋଇଲି। ବୁଇ ବସିଥିଲା, ଆରୁ ତାର୍ ବାପା ବସିଥିଲେ, ଆର୍ ସେ ସୋନିକା ବସିଥିଲେ ପୁରୀ ଖାଇ। ଏଟା ପୁରୀ ପୁରା ସବକୁ ଦେଇଦେଲି, ଆଲୁ ଝୋଲ୍ ଆର୍ ପୁରୀ। ବଏଲେ ହେଟା ମା ବଏଲେ ଇମାନଙ୍କୁ ଜଲ୍ଦି ଜଲ୍ଦି ଦେଇଦେବୁ ଆର୍ ମତେ ଟିକେ ଶାଢ଼ୀ ପିନ୍ଧେଇ ଦେବୁ ବୋଲୁଥିଲେ ତ। ବଏଲେ ଭଲ୍ସେ ଟିକେ ଶାଢ଼ୀ ପିନ୍ଧେଇ ଦେବୁ ବୋଇଲେ, ମୁଇଁ ଭଲ୍ସେ ଶାଢ଼ୀ ପିନ୍ଧି ନି ଜାନେ, ଭଲ୍ ନି ଲାଗେ ବୋଲୁଥିଲେ ହେଟା। ବଏଲେ ହଁ ବଏଲି, ହେଟା ଖାଏବାକେ ଦେଇଦେଲି। ଆର୍ ମୁଇଁ ନି ଖାଇତେତାଲି, ସବୁ କାମ୍ ସାରଲେ ତ ଖାଏବ। ମୁଇଁ ଟିକେ ଲେଟ୍ରେ ଖାଇଲି, ଇମାନଙ୍କୁ ସବକୁ ଖାଏବାକେ ଦେଇ ଦୁଆ ସାଇଲି ଆରୁ ଟିକେ ଲେଟ୍ ହେଇଗଲା ଖାଏବାଟା। ଆକ୍ଚୁଆଲି ଗାଧି ଦେଇଥିବ ଆରୁ ନି ଖାଏବ ବୋଇଲେ ପେଟ୍ ମାନେ ଟିକେ ଗରମ୍ ହେଇଯାଏସି। ବାକି ଚା ବିସ୍କୁଟ୍ ଟିକେ ଖାଇଦେସି ସେ ସକାଲୁ ବଲ ତ। କେନ୍ ଦିନ କେନ୍ତା ଖାଏସି, କେନ୍ ଦିନ କେନ୍ତା ନି ଖାଏ। ତାପରେ ଏଟା ମାନେ ବଢ଼ିଆ ଲାଗୁଛେ ପୁରୀ ବଏଲେ, ନିଜେ ପୁରୀ ନି ଖାଏ ବୋଲୁଥିଲେ ଏଟା। ଆଉ ମୋର୍ ଲାଗି ଶୁଖା ରୁଟି କରିଦବୁ ବୋଲିଥିଲେ ଯେ, ଏଟା ପୁରୀ ଦେଖଲା କି ନାଇଁ ବୁଆ, ପୁରୀ ବଢ଼ିଆ ହେଇଛେ ବଏଲେ, ପୁରୀ ଖାଏମି ବଏଲେ। ଆର୍ ତାପରେ ଏତ୍କେ ମା ମତେ ବଏଲେ, ଏ ବୁଇ ବାହାର କରିଦେ ଟିକେ ଯିମି ନା ପରେ ତୋର୍ ବାପା ହରବର ହଉଛନ୍ ବଏଲେ କିନି। ବଏଲେ ବାପା ଟିକେ ହରବର ହେସନ୍ କିନି ଯାହିଁ ଯିବାର ଆଇବାର ହେଲେ। ଆରୁ ପିନ୍ଧାନି ଲଗନ୍ ବୋଧେ 11 ବଜେ ଥିଲା କି କାଣା, କାଣା ଲାଗି ହରବର ହଉଥିଲେ ଯିବାର୍ ଲାଗି। ହେଟା ମୋର୍ ଭଞ୍ଜା ଗୁଟେକର୍ ପିନ୍ଧାନି ଥିଲା। ହେଟା ମା'କେ ଏଟା ରେଡ଼ି କରିଦେଲି, ପାଉଡର ପୁଡା ଟିକେ ଲଗେଇଦେଲି, ବାହାର କରିଦିଅ। ଏଟା ମୁଁ ଶାଢ଼ୀ, ସମ୍ବଲପୁରୀ ଶାଢ଼ୀଟା ପିନ୍ଧେଇଦେଲି। କେନ୍ତା ପିନ୍ଧେଇ ଜାନିଛେଁ କିନି, ଦେଖୁନ୍, ମା'କେ ସଜେଇ ଜାନିଛେଁ କିନି। ବଢ଼ିଆ ସଜେଇ ଦେଲୁ ରେ ବୁଇ, ବଢ଼ିଆ ଦିଶଲା ବୋଲୁଥିଲେ। ଆଉ ଇଟା ପାତଲଘଣ୍ଟା ଖୁଣ୍ଟି ବୋଲେ ପନିର୍ ଟିକେ ଆନିଥିଲେ, ଆକ୍ଚୁଆଲି ମା ଘରେ ଖାଏବେ କାଁ ବୋଲୁଥିଲୁ, ବୋଇଲେ ନି ଖାନ୍, ହେଟା ନି ଖାଉନ, ଆମେ ହେନ ଖାଏମୁ ବୋଇଲେ ଏନ୍ତା। ଏଟା ପନିର୍ ରାନ୍ଧବାର୍ ଲାଗି ନିକେ ଗ୍ରେଭି ବନେଇଦେଲି। ଆର୍ ପନିର୍ କେ ନିକେ ନୂଆ ଷ୍ଟାଇଲ୍ ରେ ଟିକେ ରାନ୍ଧମି ବୋଇଲି, ତାମାନେ ହୋଟେଲ୍ ଯେନ୍ତା ରାନ୍ଧସନ୍, ହୋଟେଲ୍ ରେଷ୍ଟୁରାଣ୍ଟ ମାନକୁ ଯେନ୍ତା ରାନ୍ଧସନ୍, ହେନ୍ତା ରାନ୍ଧମି ବୋଇଲି। ହେଟା ଦେଖିଥିଲି ଗୁଟେ ରେସିପିଟେ ତ, ବୋଇଲେ ପନିର୍ କେ ଆକ୍ଚୁଆଲି ରେ ନିକେ ଆରାରୁଟ୍ ପାଉଡର୍ ରେ ଛାନିକେ ରାନ୍ଧଲା ହେଟା, ଆର୍ ତାପରେ ଗ୍ରେଭିରେ ପକାବାର୍ ଥିଲା, ହେଟା ପକାଲି। ଆଉ କଙ୍କଡ଼ୋ ଭଜା, ଆମ୍, ଟମାଟର୍ ଖଟା ଆର୍ ପନିର୍ କରିଥିଲି। ଖାନା ବଢ଼ିଆ ଲାଗୁଛେ ବୋଇଲେ। ଆକ୍ଚୁଆଲିରେ ମୁଇଁ ରାନ୍ଧି ନି ଜାନିଥାଇ ଏଭେ, ବୋଇଲେ ବିହା ହେଲା ପରେ ପରେ ଏକା ରାନ୍ଧି ଜାନିଛେଁ। ଆର୍ ଆମର୍ ବାବୁ ରକମ୍ କରୁଥିଲା, ପହେଲା ଆମ୍ ଖାଉଥିଲା ବୋଇଲେ ଏଟା ଗାଲି ଦେଲା କି ଏଟା। ତାପରେ ଭାତ୍ ଖାଇଲା, ନିଜେ ନିଜେ ଖାଇନି। ମୁଇଁ ମୋର୍ ଭିଡିଓ କେ ଏଣ୍ଡ କରୁଛେଁ। ବାଏ।